ନମସ୍କାର। ଆଜି ଆମେ ଯେନ୍ ଆମର୍ ୱାଶ୍ ବେସିନ୍ ଅଛେ, ସେଟା ମଇଲାକେ କେନ୍ତା ସଫା କର୍ମା, ସେ ବିଷୟରେ ଜାନ୍ମା। ଦେଖୁନ୍, ଇଟା ଯେନ୍ କେତେ ମଇଲା ହେଇଛେ, ଦେଖୁନ୍, ହ୍ୱାଇଟ୍ ହ୍ୱାଇଟ୍ କରି ଜମିଛେ। ତ ପହେଲା ଆମେ ଏଥିରେ କିଛି ଯେନ୍ ବେକିଂ ପାଉଡର ଅଛେ ବା ଖାଇବାର୍ ସୋଢ଼ା, ସେଟାକେ ପକେଇଦେମା। ଶୁଖା ହେଇଥିବା ସେ ବେସିନ୍ ଉପରେ ଆମେ ପକେଇଦେମା। ଖାଇବାର୍ ସୋଢ଼ାକେ ସବୁଆଡ଼େ ପକେଇଦେମା। ତାର୍ ପରେ ସେ ଡିଶୱାଶ୍, ଯେନ୍ ଭିମ୍ର ଡିଶୱାଶ୍, ସେଟାକେ ଆମେ ପକେଇଦେମା, ସବୁଆଡ଼େ ଏନ୍ତା ପକେଇତେଲ୍ ଯିମା। ତାର୍ ପରେ ଆମର୍ ଯେନ୍ ହ୍ୱାଇଟ୍ ଭିନେଗାର ମିଲସି, ସେ ହ୍ୱାଇଟ୍ ଭିନେଗାର, ଖାଇବାର୍ ଲାଗି ଯେନ୍ ଭିନେଗାର ୟୁଜ୍ କରସୁଁ, ସେ ଭିନେଗାରକେ ଗୁଟେ ସ୍କ୍ରବରରେ କିଛି ମାତ୍ରାରେ ରଖମା। ତାର୍ ପରେ ସେଟାକେ ଦେଇକରି ସବୁଆଡ଼େ ରେତମା, ଯେନ୍ତାକି ସେ ଖାଇବାର୍ ସୋଢ଼ା ଆଉ ଯେନ୍ ହ୍ୱାଇଟ୍ ଭିନେଗାର ଅଛେ, ସେଟା ରିଏକ୍ସନ୍ କରି କରି ସବୁ ମଇଲା ମାନେ ଛାଡ଼ିଯିବା। ଦେଖୁନ୍, କେନ୍ତା ମୁଇଁ ଯେନ୍ ସ୍କ୍ରବରେ କରୁଛେଁ। ତାର୍ ପରେ କଲା ପରେ ସବୁଆଡ଼େ ଏନ୍ତା ରେତି ଦେମା। ସବୁଆଡ଼େ ଦେଖୁନ୍ ସଫା ହେଇଗଲା। ତାର୍ ପରେ ପାଣି ଦେଇକରି ସବୁଆଡ଼େ ଏନ୍ତା ସଫା କରିଦେମା। ଏବେ ଦେଖୁନ୍, ବେସିନ୍ଟା କେନ୍ତା ସଫା ଦିଶୁଛେ। ପାଣି ଦେଇଦେମା ଏନ୍ତା ଆଉ ସବୁଆଡ଼େ ସଫା କରିଦେମା। ଦେଖୁନ୍, ମୁଇଁ କେନ୍ତା ସଫା କରୁଛେଁ ସବୁଆଡ଼େ। ଏବେ ଦେଖୁନ୍, ଯେନ୍ତା ମଇଲା ଦିଶୁଥିଲା ଯେ, ଯେନ୍ ଆମର୍ ବେସିନ୍ଟା, ୱାଶ୍ ବେସିନ୍ଟା କେତେ ମଇଲା ଦିଶୁଥିଲା, ହ୍ୱାଇଟ୍ ହ୍ୱାଇଟ୍ ଜମି ଯାଇଥିଲା। ଏବେ ଦେଖୁନ୍, କେତେ ସଫା ଦିଶଲାନ। ଏନ୍ତା କରି ସବୁ ସଫା କରିଦେମା, ସବୁଆଡ଼େ ସ୍କ୍ରବରରେ ସଫା କରିଦେବା। ଏବେ ଦେଖୁନ୍, ଯେନ୍ ଆମର୍ ବେସିନ୍, ମଇଲା ବେସିନ୍କେ ସଫା ହେଲା ପରେ କେନ୍ତା ଦିଶୁଛେ ଯେ। ଯଦି ଭଲ୍ ଲାଗଲା, ଭିଡ଼ିଓଟା ଭଲ୍ ଲାଗଲା, ତେବେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିବେ। ଧନ୍ୟବାଦ।